ହ୍ୟାଲୋ ସାଙ୍ଗମାନେ, ଆଜ୍ ମୁଇଁ ପିଜ୍ଜା ଖାବାର୍ ଲାଗି ମତେ ମନ୍ ଲାଗଲା ବେଲେ ମୋର୍ ହଜବେଣ୍ଡକେ କହେଲି କି ଚଲ ପିଜ୍ଜା ଖୁଏଇ ନିଅ ବୋଲିକିରି। ତ ତାପନେ ମତେ ଇଟା ପିଜ୍ଜା ଖୁଏଇ ଆନଲେ, ଯେନ୍ଟା କି ଡୋମିନୋସ୍ ନେ। ତ ଇଟା ବେହେରାମାଲ ଥି ଅଛେ, ଝାରସୁଗୁଡ଼ାର ବେହେରାମାଲ, ବାଟା ଚପଲ ଦୁକାନର ଜଷ୍ଟ ସାଇଡ୍ ନେ। ତ ଦେଖି ପାରୁଥିବେ। ତ ଇନେ ମେନୁ ଥିଲା କେନ୍ଟା କେତେ ରେଟ୍ ବୋଲିକିରି। ତ ଆଉ ଗୁଟେ ମେନୁ ମତେ ଦେଖାଲେ କି ଇଟା ଅଫର୍ ପ୍ରାଇଜ୍ ଅଛେ ମ୍ୟାଡ଼ାମ୍, ଇଥି ବହୁତ କିଛି ଆସୁଛେ, ଇଟା ନିଉନ୍ ବୋଲିକିରି। ତ ମୁଇଁ ସେଟା ଅର୍ଡ଼ର କରିଦେଲି। ସେଟା ଅର୍ଡ଼ର କଲା ପରେ ଆମେ ଉପରକେ ଚାଲି ଯିସୁଁ ବସବାର୍ ଲାଗି। ତ ଇନେ ଆମେ ବସିଛୁଁ ଆଉ ଟିକେ ମୁଇଁ ଟାଇମ୍ ପାସ୍ କରସିଁ, କାଏଁଥିର୍ ଲାଗି ଟିକେ ଅର୍ଡ଼ର କରିଛୁଁ, ମାନେ 5-10 ମିନିଟ୍ ଲାଗ୍ବା ସେଟା ଆସବାର୍ ଲାଗି। ତ ଇନେ ମୋର୍ ଟାଇମ୍ ପାସ୍ ହେଇଯିସି, ଇଆଡ଼େ ସିଆଡ଼େ ମୁଇଁ ଫଟୋ ହେଇଯିସି ଆଉ ଟିକେ ଭିଡ଼ିଓ ବି ବନେଇ ପକାସି। ତ ଦେଖି ପାରୁଥିବେ, ଇଟା କେତେ ସୁନ୍ଦର ଦିଶୁଛେ ନା। ଯେନୁ ବସିଛୁଁ ସେନୁ ମୁଇଁ ଭିଡ଼ିଓ ବନେଇଥିଲି, ପୁରା ବାହାରର ଭ୍ୟୁ ପୁରା ଭଲ୍ ଦିଶୁଛେ। ତାର୍ ପରେ କିଛି ସମୟ ପରେ ଆମର୍ ଯେନ୍ ଅର୍ଡ଼ର କରିଥିସୁଁ ଆମର୍ ପିଜ୍ଜା, ସେଟା ପଲେଇ ଆଏସି। ତ ମୁଇଁ ଦେଖିକିରି ପୁରା ଖୁସ୍ ହେଇଯିସିଁ ସାଙ୍ଗମାନେ, କି ଯା ହଉ ପଲେଇ ଆଏଲା ବୋଲିକିରି। କାଏଁଥିର୍ ଲାଗି ମତେ ଖାଏବାର୍ଟେ ତ ବହୁତ ଇଚ୍ଛା ଥିଲା। ବେଲେ ଇନେ ମୁଇଁ ତାକେ ପୁରା ଖୁଲସିଁ ଧୀରେ ଧୀରେ କରିକିରି। ତ ଖୁଲି ନାଇଁ ପାରୁଥିଲି ବେଲେ ମୋର୍ ହଜବେଣ୍ଡ କହୁଛନ୍ ଇଟା ଖୁଲି ନାଇଁ ହେବାର୍, କେନ୍ତା କେନ୍ତା ଲକ୍ କରାହେଇଛେ। ତାର୍ ପରେ ଫାଇନାଲି ଇଟା ଖୁଲି ଯିସି ବେଲେ ମତେ ଦେଖିକିରି ଖୁସ୍ ଲାଗିଯିସି। ତ ଇନେ ପିଜ୍ଜା ମିଲିଥିଲା ଆଉ ଦୁଇଟା ଛୋଟ୍ ଛୋଟ୍ ଭେଜିଟେବୁଲ୍ସର କିଛି ଟିକ୍କି ଥିଲା, ଯେନ୍ଟା ବହୁତ ଟେଷ୍ଟି ଲାଗୁଥିଲା ଆଉ ବହୁତ କ୍ରିସ୍ପି ବି ଥିଲା। ଆଉ ଇଆଡ଼େ ପନିରର କିଛି ଗ୍ରେଭି ଥିଲା ଆଉ ଇଆଡ଼େ ଚକୋଲେଟ୍ର ଲିକ୍ୱିଡ଼ ବାଗିର୍ କାଣା ଥିଲା, ବାକି ମୁଇଁ କହି ନି ପାରେ। ବାକି ଇଟା ବି ଖାଇବାର୍ ଲାଗି ଭଲ୍ ଥିଲା। ଆଉ ଆଜ୍ ମୁଇଁ ପୁରା ପିଜ୍ଜା ବସିକିରି ପୁରା ଏନ୍ଜୟ କଲି, ପୁରା ଫଟାଫଟ ଫଟାଫଟ ଖାଇଦେଲି। କାଏଁଥିର୍ ଲାଗି ମତେ ପିଜ୍ଜା କେବେଠୁ ମନ୍ ଲାଗୁଥିଲା। ହଜବେଣ୍ଡକେ କହୁଥିଲି ବି ମତେ ନେଇ ଚାଲ ବେଲେ ସେମାନେ କହିଥିଲେ ଯେନ୍ ଦିନ ମୋର୍ ଛୁଟି ଥିବା ସେ ଦିନ ମୁଇଁ ତତେ ନେଇ ଚାଲବି। ତ ନେଇଗଲେ ଆଉ ଇଟା ଆମେ ପଲେଇ ଆଇଲୁ ଖାବାର୍ ଲାଗି। ଆଉ ମୁଇଁ ଇଟା ବସିକିରି ଆରାମସେ ଏନ୍ଜୟ କରିକିରି ଖାଉଛେଁ। ତ ସାଙ୍ଗମାନେ, ଭଲ୍ ଲାଗଲେ ଗୁଟେ ଲାଇକ୍ କରବ, କମେଣ୍ଟ କରବ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦବ। ଆଉ ଯଦି ଫେସବୁକ୍ ନେ ଦେଖୁଛନ୍ ବେଲେ ଗୁଟେ ଫଲୋ କରିଦବ ସାଙ୍ଗମାନେ। ତ ଆଜି ଲାଗି ଏତ୍କି ହିଁ, ଦେଖା ହେମା ଆଉ ଗୁଟେ ଭିଡ଼ିଓ ନେ।